ହାଇ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। ଟୁନି ଭିଲେଜ ବ୍ଲଗ୍‌କେ ଆପଣମାନକେ ବହୁତ ସାରା ୱେଲକମ୍। ଆଉ ଆଜି ହଉଛେ ରାକ୍ଷୀ ପୂର୍ଣ୍ଣିମା, ତ ସମସ୍ତଙ୍କୁ ହ୍ୟାପି ରାକ୍ଷୀ ପୂର୍ଣ୍ଣିମା। ଆଉ ଏଇଟା ମୁଇଁ ରେଡି ହେଇଗଲି ନା, ଏବେ ଆମର ଘରର ପୂଜା ପୂଜି ଟିକେ ଷ୍ଟାର୍ଟ ହେବା, ବେଲେ ଆଜି ପଇତା ଚେଞ୍ଜ କରସନ୍ କିନେ, ତ ହେ ପୂଜା ପୂଜି ସରଲେ, ଆରୁ ହେନ୍ତି ବି ତ ଚତୁର୍ଦ୍ଦଶୀ ଲାଗିଛେ, ତ ଆଗକେ ମାନେ 11ଟା ହେଲେ ଏକା ନିକି ରାକ୍ଷୀ ବନ୍ଧା ହେବା, ତ ହେତେବେଲେ ଏକା ଆମେ ବାନ୍ଧମୁ। ମୁଇଁ ବାଲ୍ ଉଦା ହେଇଛେ, ହେଲେ ବି ବାନ୍ଧି ଦେଇଛେଁ, ହେଲେ ଟିକେ ଖୋଲିଦେବି ବୋଲି ଭାବୁଛେଁ। ତ ଚାଲ ନା, ଆଗକେ ଭିଡିଓକେ କଣ୍ଟିନ୍ୟୁ କର୍ମା। ଆରୁ ରୋଷେଇ ବାସ ବି କିଛି ନେଇ କରବାର୍ ତା ମୁଇଁ। ଘରେ ବାନ୍ଧି ସାରଲେ ତାର ବେଲେ ରଚନା ତାର ଭାଇନା ମାନକେ, ତାର ଦାଦା ମାନକେ ବାନ୍ଧି ସାରଲେ ମୁଇଁ ଯିବି ଆର୍ ଗୁଟେ ସାହି, ଭାଇ ମାନକେ ବାନ୍ଧିବା କାଜେ। ତ ଚାଲ, ମୁଇଁ ଦେଖେଇବି ସମସ୍ତଙ୍କେ। ଆରୁ ଆପଣମାନେ ଭିଡିଓକେ ଏନ୍ଜୟ କରନ୍। ତ ଭିଡିଓ ବି ଭଲ ଲାଗଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍‌ଟେ କରବେ ଆର୍ କମେଣ୍ଟ କରି କରି ଗ୍ୟାରେଣ୍ଟି ଜଣାଇବେ। ତ ଚାଲନ୍, କଣ୍ଟିନ୍ୟୁ କର୍ମା ଆଗକେ ଭିଡିଓକେ, ଆଉ ଆପଣମାନେ ଭିଡିଓକେ ଏନ୍ଜୟ କରନ୍। ତ ଫ୍ରେଣ୍ଡସ୍, ଇନେ ରୋହନ ଆରୁ ବାପା ମା କରି ପୂଜା କରୁଛନ୍, ଯେନ୍ଟା କି ମୁଇଁ ଆପଣମାନକେ କହିଥିଲି, ପଇତା ଚେଞ୍ଜ କରସନ୍ ଆଜି ବୋଲିକରି। ତ ହେନ୍ତି ଇଟା ପୂଜା କରୁଛନ୍, ନର୍ମାଲ ପୂଜା ବୋଲେ ତ ହେନ୍ତି ବାମନ ଫାମନ କିଛି ନେଇ ଡାକିନା, ବାପା ଏକା ପୂଜା କରିଦେସନ୍ ନା। ଆରୁ ରୋହନ ଇଟା ଘଣ୍ଟି ବଜଉଛେ, ତାକେ ଘଣ୍ଟି ବଜେଇବାକେ ବଡ଼ା ସରଦା ଏ। ଆର୍ ଆଜି ଟିକେ ମୋର୍ ପିଲା ଗୁଲଗୁଲା ହେଇଯାଇଥିଲା, ରାକ୍ଷୀ ପୂର୍ଣ୍ଣିମା ଆରୁ ତାର୍ ଭଏନ୍ ନେଇ ନା କି ନେଇ, ଅଛନ୍, ଯେନ୍ ମୋର୍ ସାଙ୍ଗ କହିଲି ମାମା, ମାଇରା ବାନ୍ଧସି ରାକ୍ଷୀ, ହେଲେ ଆମେ ପରେ ଗନୁ କି ନେଇ, ତ ହେଥିର୍ କାଜେ ତାର୍ ମନ୍ ଟିକେ ଦୁଃଖ ହେଇଥିଲା। ତାର୍ ଡାଡିକେ ସମସ୍ତେ ବାନ୍ଧୁଥିଲେ, ରଚନା ବାନ୍ଧଲା, ତ ସେ ତାର୍ ହାତ୍‌କେ ଦେଖୁଥାଏ, ଆରୁ ନେଇ ସେ କି ମୁହଁକେ ଶୁଖେଇ ଦେଇଥିଲା ଟିକେ, ତ ଗୁଲଗୁଲା ଲାଗୁଥିଲା। ଆର୍ ଇଟା ନାନୀ ବି ଆଇସିଥିଲେ ନା ରାକ୍ଷୀ ବାନ୍ଧି, ଦେଖନ୍। ଆରୁ ଇଟା ରଚନା ବାନ୍ଧୁଥିଲା ତାର୍ ବଡ଼ ଦାଦାକେ ରାକ୍ଷୀ। ଆରୁ ଆଗକେ ଆପଣମାନେ ଦେଖବେ, ଦେଖବ ରୋହନ ନେଇ ସେ କି ହାତ୍‌କେ ଦେଖୁଥାଏ, ଆରୁ ମୁହଁକେ ଶୁଖେଇ ଦେଇଥିଲା। ଆରୁ କେତେବେଲେ ମାଇରା ଘର୍ ଯିମା, କେତେବେଲେ ମାଇରା ଘର୍ ଯିମା ଏକା ହଉଥିଲା। ଆରୁ ତାକେ ଖୁବ୍ ସରଦା, ହେଲେ ବି ରହି ନାଇଁ ପାରଲା ସେ, ଖୁବ୍ ମାନେ ଇମୋସନାଲ୍ ହେଇଗଲା। ତ ହେଥିର୍ କାଜେ ତାର୍ ଡାଡି ବାନ୍ଧିଦେଲେ, ଆନ୍ ବାପା, କିଛି ବି ଅସୁବିଧା ନାଇଁ ହୁଏ, ମୁଇଁ ବାନ୍ଧି ଦେସି, ତା ପଛେ ମାଇରା ଘରକେ ଗଲେ ନେଇ ସେ କି ତୁଇ ବାନ୍ଧି ହେବୁ ବୋଲିକରି କହେଲେ। ଆରୁ ନେଇ ସେ କି ତାକେ ବି ମିଠା ଖୁଆ ହଉଥିଲା, ତାର୍ ଡାଡିକେ ବାନ୍ଧିଲେ ତାକେ ବି ମିଠା ଖୁଆ ହଉଥିଲା। ଆରୁ ଇଟା ଆର୍ ଗୁଟେ ମୋର୍ ସାଙ୍ଗ ଯେନ୍ ସନ୍ଧ୍ୟା, ସେ ରାକ୍ଷୀ ପଠେଇ ଦେଇଥିଲା, ହେଟା ବି ବାନ୍ଧି ଦଉଛେ ରଚନା। ଆରୁ ରଚନା ବି ଟିକେ ବେଶୀ ସରଦା, ଆରୁ ସେ କହୁଥିଲା ଯେ, ବଡ଼ ଦାଦା କାଜେ ମୁଇଁ ରାକ୍ଷୀ ମୁଇଁ ନିଜେ ବାଛବି ଆର୍ ହେଟା ବାନ୍ଧବି, ତମେ ନେଇ ଇଟା କର ବେଲାକେ, ହଉ ଠିକ୍ ଅଛେ, ତୁଇ ଯେନ୍ଟା ବାନ୍ଧୁଛୁ ବାନ୍ଧେ ବୋଲିକରି କହିଲି ମୁଇଁ। ଆର୍ ଇଟା ରଚନା ବାନ୍ଧି ସାରଲା ପରେ ନେଇ ସେ କି ନାନୀ ନେଇ ସେ କି ରାକ୍ଷୀ ବାନ୍ଧବେ। ତ ଆଗକେ ଆଗକେ ଦେଖୁନ୍, ଆଜି ତ ରାକ୍ଷୀ ବନ୍ଧାର ମାନେ ଚାଲିଛେ, ତ ଆପଣମାନକେ ରାକ୍ଷୀ ବନ୍ଧାର ଭିଡିଓ ହିଁ ମିଲବା। ଆର୍ ଇଟା ନାନୀ ବାନ୍ଧୁଛନ୍। ଆରୁ ନାନୀକେ ଇଥର ଆମେ ଶାଢ଼ୀ ନେଇ ଦେଇନା, ଗଲା ଥର ଦେଇଥିନୁ। ଇଟା ବର୍ଷେ ଗ୍ୟାପ୍ ଆରୁ ବର୍ଷେ ବେଲେ ଶାଢ଼ୀ ବର୍ଷେ ଛଡ଼ା ବର୍ଷେ ଦିଆ ହେସି। ହେନ୍ତି ଦେଖନ୍, ଆର୍ ଇଟା ମୋର୍ ପିଲା ହାତ୍‌କେ ଦେଖୁଛେ ଆର୍ ନିକି ପୁରା ଗୁଲଗୁଲା ହେଲା ପରା ହଉଛେ, ମର୍‌ନେ ବି ବାନ୍ଧ, ମର୍‌ନେ ବି ବାନ୍ଧ ବୋଲିକରି କହୁଥିଲେ। ତ ନାନୀ କହୁଥିଲେ, ଦିଦି ତ ନେଇ ନା ବାବୁ, ସ୍କୁଲରେ ଅଛେ, ଆରୁ ତୋକେ ତୁଇ ପରେ ବାନ୍ଧି ହେବୁ ମାଇରା ଠାନେ ବୋଲିକରି କହୁଥିଲେ। ହେଲେ ବି ତାର୍ ମୁହଁକେ ଶୁଖେଇ ଦେଇଥିଲା। ଆରୁ ନାନୀର୍ ଝିଅ ଯେନ୍ଟା କି ମୋର୍ ଭାଞ୍ଜି, ସେମାନେ ବାନ୍ଧସନ୍ ବାବୁକେ ରାକ୍ଷୀ। ଛୋଟ୍ ବେଲୁ ଏକା ବାନ୍ଧି ଆଇଛନ୍, ଯେତେବେଲେ ସେ କେତେ ମାସର୍ ହେଇଥିଲା ହେତ୍କି ବେଲୁନ୍ ଏକା ବାନ୍ଧୁଥିଲେ ରାକ୍ଷୀ ତାକେ। ଆରୁ ଇ ବର୍ଷ ନିକି ଦେଖ, କରୋନା କାଜେ ସ୍କୁଲ ବି ଏବେ ଏବେ କରି ଖୁଲ୍ଲା ବଏଲେ ଚଲେ। ତ ହେଥିର୍ କାଜେ ତାଙ୍କର୍ ମ୍ୟାମ୍ ମାନେ ନିକି ସ୍କୁଲ ନେ ବେଲେ ଛୁଟି ନେଇ ଦି, ସେମାନେ ହଷ୍ଟେଲ୍ ନେ ରହିକରି ପଢ଼ସନ୍। ତ ହେଥିର୍ କାଜେ ଆରୁ ଇଟା ନାନୀ ବି ବାନ୍ଧି ବୁନ୍ଧା ସାରଲେ, ତା ପଛେ ମୁଇଁ ବାନ୍ଧବି। ବେଲେ ଟୁଟୁ ଆସିଥିଲେ ନା, ଆରୁ ଟୁଟୁ ବେଲେ ଆପଣମାନେ ତ ଜାନିଥିବେ, ମୋର୍ ବ୍ଲଗ୍ ନେ ଆପଣମାନେ ତାକେ ବି ଦେଖିଥିବେ ବେଶୀ। ଆରୁ ସେ ତାଙ୍କେ ମୁଇଁ ବାନ୍ଧବି, ଆରୁ ଭାଇ ବଲସି ମୁଇଁ ସେମନକେ। ଆରୁ ଷ୍ଟାର୍ଟିଂ ନୁ ଏକା, ମାନେ ଇନେକେ ଯେତେବେଲେ ମୁଇଁ ଆମର୍ ଆଜ୍ଞା ସାଙ୍ଗେ ଚିହ୍ନା ଜନା ହେଲି, ହେଠାନୁ ନେକା ମୁଇଁ ରାକ୍ଷୀ ବାନ୍ଧସି, ମୁଇଁ ମ୍ୟାରେଜ୍ ନେଇ ହେବାର୍ ଆଗରୁ ବି। ତ ଇଟା ସେମାନେ ବି ପଲେଇ ଆସିଥିଲେ ନା। ଆରୁ ଇଟା ମୁଇଁ କୁଣ୍ଡା କୁଣ୍ଡି ତ ହେଇଥିଲି, ହେଲେ ବାଲ୍ ଉଦା ହେଇଥିଲା, ଆର୍ ଥରେ ମୁଇଁ ନେଇସିକି ବାଲ୍ ଖୋଲିଦେଲି। ତ ଇଟା ନାନୀ ନେଇକି ବେଲେ ସୁଶାନ୍ତକେ ବାନ୍ଧୁଛନ୍, ସୁଶାନ୍ତ ବେଲେ ମୋର୍ ଦିଅର୍, ଆପଣମାନେ ତ ଜାନିଥିବେ। ସେମାନକେ ବାନ୍ଧୁଛନ୍, ଇଆଡ଼େ ମୁଇଁ ବାନ୍ଧୁଥିଲି। ତ ଆଗକେ ଦେଖନ୍, ଆମେ କେନ୍ତି କରି ବେଲେ ମୁଇଁ କେତେ ଜଣକେ ରାକ୍ଷୀ ବାନ୍ଧୁଛେଁ ସେଟା। ଇଟା ହଉଛନ୍ ବେଲେ ମୋର୍ ହଜବେଣ୍ଡର ତାଙ୍କର୍ ସାଙ୍ଗ। ଆରୁ ଦାଦାକେ ମୁଇଁ ମାନେ ଆଇଲା ଦିନ ଠାନୁ ମୁଇଁ ଦାଦା ବୋଲିକରି ଏକା ମାନସିଁ, ଭାଇ, ବଡ଼ ଭାଇ ବୋଲିକରି ମାନସିଁ। ତ ତାଙ୍କର୍ ବି କୌଣସି ବେଲେ ଭଏନ୍ ନାଇଁ ନା ବଲ ତ, ଦି ଭାଇ ନା ତାଙ୍କେ, ଇଟା ତାଙ୍କର୍ ସାନ ଭାଇ ଆର୍ ସେମାନେ। ଆରୁ ଇଟା ମୁଇଁ ତାଙ୍କେ ରାଖୀ ବାନ୍ଧୁଥିଲି, ଆରୁ ନିସିକି କହୁଥିଲେ ସେମାନେ, ଆମେ ତ ସାନ୍ ସାନ୍ ବେଲେରେ ଆମେ ରାଖୀ ପୁନି ଆଇଲେ କିଏ ଯଦି ନାଇଁ ବାନ୍ଧବା ବେଲେ ନିଜେ ନିଜେ ବି ବାନ୍ଧି ହି ଦଉଥିଲୁ ନା ବୋଲିକରି କହୁଥିଲେ। ତ ମୁଇଁ ଟିକେ ବହୁତ୍ ଇମୋସନାଲ୍ ହେଇଗଲି, କାଏଁଯେ କି ବେଲେ ଆମର୍ ସାଙ୍ଗେ ବି ହେନ୍ତା ହେଇଛେ। ମୋର୍ ଭାଇ ଯିଏ କି ସେ ବହୁତ୍ ଲେଟ୍ ନେ ହେଲା, ଆରୁ ଆମେ ବି ନିସିକି ଏନ୍ତି ଲୋକକେ ବାନ୍ଧି ବୁଲୁଥିଲୁ ବଲ ତ, ଆର୍ ସିଚୁଏସନ୍ ଏବେ ବି ମୋର୍ ହେନ୍ତି ହେଇଛେ। ଦେଖନ୍, ମୋର୍ ଭାଇ ଥାଇକରି ବି ମୁଇଁ ବାନ୍ଧି ଯାଇ ନାଇଁ ପାରବାର୍, ତ ଟିକେ ଇମୋସନାଲ୍ ଲାଗିଗଲା ବଲ ତ। ଏବେ କହେବାକେ ବି ମୋକେ ମୋର୍ ବେଲେ ଆଁଖି ଭରି ଯାଉଛେ। ତ ଛାଡ଼ନ୍ ସେ ସବୁ କଥା। କାଁ ହେଲା ଯେ ଯାହାକେ ବି ଯଦି ଭାଇ ବୋଲିକରି ମାନବ ବେଲେ ସେମାନେ ଗ୍ୟାରେଣ୍ଟି ଭଏନ୍ ବୋଲିକରି ସେମାନେ ବି ମାନବେ। ଆର୍ କିଛି ନ ଦେଲେ କାଁ ହେଲା, ଇ ଦିନ୍କେ ନିସିକି ସମସ୍ତେ ପରର୍ ହଉ କି ନିଜର୍ ଭାଇ ଭଏନ୍ ବି ହଉ ଜଗିଥିସନ୍ ଭଲସେ। ଆଉ ଇଟା ତା ପଛେ ମୋର୍ଟା ସରଲା ପରେ ଆମର୍ ରଚନା ବାନ୍ଧୁଛେ। ଆରୁ ଆମେ ଦି ଜଣ ବାନ୍ଧସୁଁ, ନନ୍ଦ ଭାଉଜ, ଦାଦାକେ ଆର୍ ସରୋଜକେ ଦି ଜଣ ବାନ୍ଧସୁଁ। ଆରୁ ରଚନା ଇଟା ତନ୍ଦ୍ରା ତନ୍ଦ୍ରା ଖୁଏଇ ଦଉଥିଲେ ମିଠା, ହେଥିର୍ କାଜେ ନିସିକି ଦାଦା ର ରେ, ମୁଇଁ ମୋର୍ ଦାଦା ଟିକେ ବଡ଼୍ କରି ଆଁ ଫାରି ନି ପାରନ୍ କି ନାଇଁ, ତ ହେଥିର୍ କାଜେ ପ୍ରୋବ୍ଲେମ୍ ହେଇଯାଏସି। ଆରୁ ଆମର୍ ରଚନା ଟିକେ ତ ଗେଚେଡ଼ାନ୍ ପରାଟା, ତ ହେଥିର୍ କାଜେ ନିସିକି ବେଲେ ହସି ମଜାକ୍ ନେ ଇଟା ଚାଲିଥିଲା। ଆରୁ କହୁଥିଲେ ହେନ୍ତି ବୋଲିକରି, ତ ମତେ ବି ଟିକେ କେନ୍ତି ଲାଗିଗଲା, ବେଲେ ମୋର୍ ଆଘର୍ ଦିନ୍ର କଥା ମନେ ପଡ଼ିଗଲା। ଆରୁ ଗୁଟେ ବୋଲି ଭାଇ ଏକା ବଲ ତ ଆମର୍, ଆର୍ ଆମେ ଭଉଣୀମାନେ ବେଶୀ, ତ ହେଲେ ବି ନିସିକି ମୁଇଁ ବାନ୍ଧି ଯାଇ ନାଇଁ ପାରି। କାଁ କରବ, ହେନ୍ତି ହେସି। ଦେଖମା, ଆର୍ କେବେ ଯଦି ସେନ୍ତି ସୁବିଧା ହେବା ବେଲେ ମୁଇଁ ବି ଯିବି ବାନ୍ଧି ମୋର୍ ଭାଇକେ। ଆରୁ ହେଲେ ବି ମୋର୍ ଭାଇମାନେ ଯେତେ ଇନେ ମୋର୍ ଭାଇମାନେ ଅଛନ୍, ସବୁ ସୁବିଧା ଅସୁବିଧା ନେ ସବୁନେ ମୋକେ ସାହାଯ୍ୟ କରସନ୍ ବଲ ତ। ଯେନ୍ତା କି ଭାଇ ଗୁଟେ ଭଏନ୍କେ ଆସିକରି, ଭଏନ୍ ଘରକେ ଆସିକରି ସବୁ କିଛି ନିସିକି କରସି, ସେ ସବୁ ଜିମ୍ମେଦାରୀ ନେସନ୍। ଆର୍ ଇଟା ମୁଇଁ ପଲେଇ ଆସିଥିଲି ନା ମାମା ଘରକେ, ଆର୍ ମାମାର ଦୁଇଟା ଭାଇ ବାପୁନ୍ ଲିପୁନ୍କେ ଦୁଇ ଲୋକକେ ବାନ୍ଧସି। ଆରୁ ଲିପୁନ୍ରଟା ତ ଭିଡ଼ିଓ ନି କରିନା, ସେ ଲେଟ୍ରେ ଆଇଲା ଯେ, କାଏଁ ଯେ ବର୍ଷା ପାଗ୍ କରୁଥିଲା, ହେଥିର୍ କାଜେ ନିସିକି ମୁଇଁ ନି ଭିଡ଼ିଓ ବନେଇନା, ତନ୍ଦ୍ରା ତନ୍ଦ୍ରା ବାନ୍ଧିଦେଲି ଆର୍ ପଲେଇ ଆଇଲି। ଆର୍ ଇଟା ହଉଛେ ବାପୁନ୍, ଆରୁ ବାପୁନ୍ ମତେ ଆଜି ଦେଲା ଶାଢ଼ୀ ଗୁଟେ, ଆରୁ ଦେଖବେ ଆପଣମାନେ, ଆଗକେ ଭିଡ଼ିଓରେ ଅଛେ। ଆରୁ ସେ ବି ବେଲେ ମୁଇଁ ଯେନ୍ତା ଗଲି ସେ ପହଞ୍ଚି ଆଇଲା। ଆରୁ ଲିପୁନ୍ ଟିକେ ଲେଟ୍ରେ ଆଇଲା, ତ ହେଥିର୍ କାଜେ। ଆରୁ ଇନେ ନିକି ମୋର୍ ପିଲା ବି ରାକ୍ଷୀ ବାନ୍ଧି ହେବା। ଆରୁ ଇଟା ମାଇରା ବାନ୍ଧଲା, ତା ପଛେ ସନ୍ଧ୍ୟା ଭିତରେ ନିକି ମୋର୍ ପିଲାର ପୁରା ନିସିକି ହାତ୍ ଭର୍ତ୍ତି ହେଇଯାଇଥିଲା ହେନ୍ତି। ଆମର୍ ଏଇ ପଡ଼ିଶା ଘରର୍ ଝିଅମାନେ, ମାନେ ଝିମରିଗୁଡ଼ାନେ। ଆର୍ ଇଟା ଦେଖନ୍, ଦଉଛେ ମତେ ଶାଢ଼ୀ। ଆରୁ ଖୁସି ଲାଗଲା, ଯେନ୍ତିଟା ବି ହଉ, ଆରୁ ଦେଲା ବହୁତ ବଡ଼୍ କଥା। ଆର୍ ହେନ୍ତି ତ ଇଟା ମାନେ ଗିଫ୍ଟ କାଜେ ଏକା ବନ୍ଧା ନାଇଁ ଯାଏ ନା, ଇଟା ଗୁଟେ ଭାଇ ବହେନ୍ର ବେଲେ ପବିତ୍ର ବନ୍ଧନ ଇଟା। ଆର୍ ଇଟା ମୋର୍ ଟିଙ୍ଗରି ବାବୁକେ ବାନ୍ଧୁଛେ। ଦେଖନ୍, ତାକେ ଜର୍ ହଉଥିଲା, ନାଇଁ ହେଲେ ସେ ନିଜେ ନିଜେ ବାନ୍ଧସି। ଗଲା ଥର ନିସିକି ସେ ନିଜେ ନିଜେ ବାନ୍ଧିଥିଲା, ଛୋଟ ଥିଲା। ଏବେ ତ 2 ବର୍ଷ ଅଧା ହେଲା ନା, ବର୍ଷେକର୍ ହେଇଥିଲା ଆର୍ ସେ ପୁରା ନିଜେ ନିଜେ ବାନ୍ଧିଥିଲା। ଆରୁ ତାକେ ତାର୍ ଦେହ ଟିକେ ଭଲ୍ ନି ନା, ତ ହେଥିର୍ କାଜେ ନିସିକି ସେ ନିକି ମାମା ବାନ୍ଧି ଦଉଥିଲେ। ଆରୁ ମାଇରା ବାନ୍ଧି ସାରିଲା ପରେ ଆମର୍ ଝିମରିଗୁଡ଼ାର ଝିଅମାନେ ବି ସବୁ ବାନ୍ଧି ଆସିଥିଲେ ମୋର୍ ପିଲାକେ। ଆରୁ ମୋର୍ ପିଲା ବହୁତ ଖୁସି ହେଇଯାଇଥିଲା। ଟିକେ ଲେଟ୍ ହେସି ସମସ୍ତଙ୍କେ ବାନ୍ଧି କରି ମାନେ ଆଇବାଟା, ତ ହେଥିର୍ କାଜେ ସେ ମୁହଁ ଶୁଖେଇ ଦେଇଥିଲା ଯେ ତାର୍ ଡାଡି ବାନ୍ଧି ଦେଇଥିଲେ ଷ୍ଟାର୍ଟିଂ ନେ ଏକା। ଆର୍ ଇଟା ଫାର୍ଷ୍ଟରେ ଇଟା ମାଇରା ବାନ୍ଧୁଛେ, ତା ପଛେ ଆର୍ ସମସ୍ତେ ବାନ୍ଧି ଆଇବେ ବଲ ତ। ଯେ ହେଟା ଏତେ ଭିଡ଼ିଓ ନି କରିନା। ଆରୁ ଇଟା ମାଇରା ବାନ୍ଧି ସାରଲେ ଆମେ ଘରକେ ପଲେଇମୁ। ତା ପଛେ ସରଲା, ହେତ୍କି ଏକା। ମୁଇଁ ମାନେ ଚାର୍ ଜଣ ଅଛନ୍ ଗାଁନେ, ମୁଇଁ ଭାଇ ବୋଲସିଁ। ଆର୍ ହେନ୍ତି ତ ବେଶୀ ଲୋକକେ ବୋଲସୁଁ ବଲ ତ, ବାକି ଯେ ବେଲେ ହେନ୍ତି ଆମେ ପୁରା ମାନସୁଁ, ହେଥିର୍ କାଜେ ନିସିକି ପୁରା ଭାଇ ବହେନ୍ ପରା ରହିସୁଁ। ତ ହେଥିର୍ କାଜେ ଇଟା ନିସିକି ମୁଇଁ ବାନ୍ଧି ଆସିଥିଲି। ଆର୍ ମୁଇଁ ଆଇଲା ଦିନ୍ ଠାନୁ, ମ୍ୟାରେଜ୍ ହେଲା ଦିନ୍ ଠାନୁ ମୁଇଁ ବାନ୍ଧୁଛେଁ ରାକ୍ଷୀ ବାପୁନ୍, ଲିପୁନ୍, ବିକ୍ରମ ଦାଦା ଆରୁ ଟୁଟୁକେ। ଆର୍ ଆଉ ଜଣେ ଥିଲେ ମୋର୍ ଦାଦା, ରିଙ୍କୁ ଦାଦା ବୋଲିକରି, ସେମାନେ ଏବେ ନେଇନା। ମାନେ ସେମାନେ ତାଙ୍କର୍ ଗାଁରେ ଅଛନ୍। ଆଘ ଆମର୍ ରାୟଗଡ଼ାରେ ରହୁଥିଲେ, ଏବେ ଅନୁଗୁଳ ନା ନୟାଗଡ଼ ଏନ୍ତି ହେନେ ଅଛନ୍। ତ ହେତ୍କି ଦୂର୍କେ ତ ଯେଇ ନାଇଁ ହୁଏ ନା, ହେଥିର୍ କାଜେ ଯେଇ ନାଇଁ ପାରି ମୁଇଁ। ଆର୍ ଇଟା ମୋର୍ ପିଲା ଆଶୀର୍ବାଦ ଦଉଛେ ଦେଖନ୍। ଆର୍ ଇଟା ଆମେ ପଲେଇଲୁ ଘରକେ। ଘରକେ ଆଇଲା ପରେ ଏତ୍କି ସରଲା ନା, ଆର୍ ଆମର୍ ଆଜ୍ଞାର ରାଖୀ ବି ଉଡ଼ି ଯାଉଛେ ଦେଖନ୍, ହାତ୍ ଭର୍ତ୍ତି ହେଇଯାଇଥିଲା ନା। ତ ଚାଲନ୍ ଆଗକେ ଭିଡିଓ ଆପଣମାନେ କଣ୍ଟିନ୍ୟୁ କରନ୍। ତ ଇଟା ଘରକେ ଆଇଲା ପରେ ଇଟା ମୁଇଁ ବନେଇଥିଲି ସାମ୍ବର ଆରୁ ଆଳୁ ଭେଣ୍ଡି ଭଜା କରିଥିଲି, ବସ୍ ଏତ୍କି ଏକା ନା। ଆରୁ ସାମ୍ବର ବହୁତ ଟେଷ୍ଟି ଲାଗୁଥିଲା, ମସ୍ତ ଲାଗୁଥିଲା। କେବେ ଦେବି ଇନର୍ ରେସିପି। ଆର୍ ଆମର୍ ଇଆଡ଼େ ତ ଟିକେ ବେଶୀ ବନେଇସନ୍ ସାମ୍ବର, ଚାରୁ, ଇଟା ମାନେ ଟିକେ ବେଶୀ ହେସି। ତ ଇଟା ଥିଲା ଆଜିର୍ ଖାନା। ଗୁଡ୍ ଇଭିନିଂ। ଆଉ ସରଲା ଆଜି ରାଖୀ ପୁନି। ଆଉ ଆର୍ ଗୁଟେ ବର୍ଷ ଜଗବାକେ ପଡ଼ବା ଇ ଦିନକେ ସେଲିବ୍ରେଟ୍ କରବା କାଜେ ବଲ ତ। ଆଉ ଖାନା ପିନା ସରଲା ପରେ ମୁଇଁ ଯାଇଥିଲି ମୋର୍ ଭାଇ ଘରକେ, ବୋଲେ ବାପୁନ ଲିପୁନ ତାଙ୍କ ଘରକେ ଯାଇଥିଲି, ବାନ୍ଧି ବୁନ୍ଧା ଦେଲି। ଖାନା ପିନା ସରଲା, ଆର୍ ଭିଡିଓ ନାଇଁ ବନେଇଥାଇ। ଆଉ ଆଜି ମୋର୍ ଭାଇର ବର୍ଥଡେ ବି, ବୋଲେ ମୋର୍ ଭାଇ ବୋଲେ ମୋର୍ ନିଜର ଭାଇ ବୋଲ ତ, ତାର୍ ବର୍ଥଡେ ବି। ହେଲେ ମୁଇଁ ତାକେ, ବେଲେ କାଁଟା ବଲସି, ରାଖୀ ବାନ୍ଧି ନାଇଁ ପାରି। ରାଖୀ ବେଲେ ରାଖୀ ବି ପଠେଇ ନାଇଁ ଦି, ପଇସା ପଠେଇ ଦେଇଥିଲି, ସେଟା ସେ ରାଖୀ କିଣି କରି ପିନ୍ଧି ଦେବା। କାଁ କରବ, ଯାଇ ନାଇଁ ହୁଏ। ଇଆଡ଼େ ମୁଇଁ ଯଦି ରହନଟା ଟିକେ ଧରି କରି ଯିବି ବେଲେ ରଚନା ବି ଟିକେ ମାନେ ଭଲ୍ ନାଇଁ ଲାଗେ, ହେଥିର୍ କାଜେ ମୁଇଁ ପଠେଇ ଦେସି। ଆରୁ ହେନେ ବି ମୋର୍ ବହେନ୍ ମାନେ ଅଛନ୍, ବାନ୍ଧି ଦେବେ। ଆରୁ ନିଜର୍ ହଉ କି ପରର୍ ହଉ, ଯଦି ଭାଇ ଦିଲ୍ ସେ ଯଦି ଯାକେ ଭାଇ ମାନବ ବେଲେ ସେମାନେ ବି ଭଉଣୀ ମାନସନ୍। ତ ହେଥିର୍ କାଜେ ତାଙ୍କର୍ ସାଙ୍ଗସାଥି ମାନେ, ବେଲେ ମୁଇଁ ଦାଦା ବୋଲସି ସେମାନକେ, ତ ବାନ୍ଧସି ଇନେ। ଆରୁ ମୋର୍ ସାଙ୍ଗ ବେଲେ ଇନେକେ ଆସ୍ଲା ପରେ ସାଙ୍ଗ ହେଲି, ମୋର୍ ସାଙ୍ଗର ମାମା ଯେନ୍ କହେସି ଯେ, ତାଙ୍କର୍ ଭାଇ ମାନକେ ଯେନ୍ ବାପୁନ ଲିପୁନ ବୋଇଲି, ତାଙ୍କେ ବି ବାନ୍ଧସି ମୁଇଁ। ତ ହେନ୍ତି କରି ଆମର୍ ରାଖୀ ପୁନି ସରିଗଲା। ଆରୁ ହେନ୍ତି ତ ଖାସ୍ କିଛି ଆଇଟମ୍ ନାଇଁ ହେଇଥାଇ, ଭାତ୍ ଶାଗ୍ ରାନ୍ଧନୁ ଖାଇଲେନୁ। ଆଉ ସରଲା ଆଜି ଶ୍ରାବଣ, କାଲକେ ଠାନୁ ଆମର ଷ୍ଟାର୍ଟ ହେବା। ଆରୁ ତ ଚାଲନ୍, ଭିଡିଓକେ ଇନେ ରଖିଦେବି ନା। ଆଉ କେନ୍ତି ଲାଗଲା ଭିଡିଓ ଯେ ପ୍ଲିଜ୍ କମେଣ୍ଟ କରି କରି ଜଣେଇବେ। ଆର୍ ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବାଟା ନି ପାସରିବେ।